ଟିକେ ଦେଖୁନ୍, ବହୁତ ବଢ଼ିଆ ଫିନିସିଂ ଟିକେ ଦେଖୁନ୍। 6-7 ହଜାର ଟଙ୍କା ଶାଢ଼ୀ ମାନେ ଜାନି ନାଇଁ ଛାଡୁଛନ୍, ହେ କ୍ୱାଲିଟିର ଶାଢ଼ୀ ଦିଶୁଛେ ଏଟା ଦେଖୁନ୍। ଏଟା ଦାମ କାଣା ଆସବା? 4500। ମାତ୍ର 4500 ଟଙ୍କା ଦେଖୁନ୍, ତାକରନୁ ଇ ଦୁକାନେ ଦେଖୁନ୍, କେତେ ପୁରା ପାଟ ବର୍ଡରରେ ମିଲବା। ଫେର୍ ପାଟ ବର୍ଡରରେ ଅଛେ ଦେଖୁନ୍। ତାକର ଇ ଶାଢ଼ୀର ଖାସିୟତ କାଣା ଥିସି ଦେଖୁନ୍, ଏଟା ଯେନ୍ ବଡିରେ ଯେନ୍ ଏଟା ଯେନ୍ତା ଷ୍ଟାର ଥିସି, ଆଁଚଲରେ ବି ଏନ୍ତା ଷ୍ଟାର ଥିସି, ଆଉ ବ୍ଲାଉଜରେ ବି ଏନ୍ତା ଷ୍ଟାର ଥିସି। ଇ ଶାଢ଼ୀଟା ଏତ୍କି ବୁକିଂ ଅଛେ, ଏଟା ଅଲରେଡି ବୁକିଂ ଅଛେ, ଫିର୍ ବି ତାଙ୍କୁ ରିକ୍ୱେଷ୍ଟ କଲି, ଆଜ୍ଞା, ଦେଖୁନ୍ ବୋଲି ଯେ, ଯେନ୍ ମାନେ ଦେଖବାର୍ ଲାଗି ଚାହୁଁଛନ୍, ତାଙ୍କର ଲାଗି ଫିର୍ ଆଜ୍ଞା ଏଟା ଦେଖାଲେ। ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଦେଖୁନ୍, ଆପଣମାନେ ଇ ତାଙ୍କର ଦୁକାନୁ ଘିନି ପାରବେ, ଯେନ୍ ମାନଙ୍କୁ ବି ଦରକାର ଆପଣମାନେ ଏଟା ବୁକିଂ କରବେ ଯେ ତାଙ୍କରନୁ ମିଲିଯିବା। ଦେଖୁନ୍ କେତେ ବଢ଼ିଆ, ପୁରା ଭାଇରାଲ ଡିଜାଇନ ଷ୍ଟାର ସପ୍ଟା ଇଟା ହିଁ ହେ। ତାଙ୍କର ଦୁକାନ ହିଁ ଏକ୍ସକ୍ଲୁସିଭ ଆପଣମାନେ ଘିନବାର୍ ଲାଗି ପାଇବେ। ଯେନ୍ ମାନେ ସମ୍ବଲପୁରୀ ଶାଢ଼ୀର ଶୌକିନ ସେମାନେ ହିଁ ଜାନି ପାରବେ ଏଟା କେନ୍ ଲେଭେଲର ଶାଢ଼ୀ ଆଏ ଆର୍ କେତେ ସଫା କାମ। ଏନ ବ୍ଲାଉଜ ପିସ୍ ବି ଆଟାଚ୍ ଅଛେ। ବ୍ଲାଉଜ ପିସ୍ ବି। ମାତ୍ର 7500 ମିଲବା ଏଟା। ଆଉ ଯେ ଆସବା କପଡ଼ା ଛୁଇଁଲେ ଜାନି ପାରବା ଯେ ଶାଢ଼ୀର କ୍ୱାଲିଟି। ଶାଢ଼ୀର କ୍ୱାଲିଟି କାଣା, ଯେନ୍ଟା ନମ୍ବର 1 କ୍ୱାଲିଟି ସମ୍ବଲପୁରୀ ଯେନ୍ଟା ହ୍ୟାଣ୍ଡଲୁମ୍ ନା ବସନେ, ଇଟା ମାନେ ସେଟା ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ବଡି ଦେଖୁନ୍, କେତେ ବଢ଼ିଆ ଦେଖୁନ୍, ରାମା ଗ୍ରୀନ୍। 2700ରେ ବ୍ଲୁ ଧଡ଼ି ଆଁଚଲ ଦେଖୁନ୍, ମାତ୍ର 2700। ଯେ ଦେଖବେ, ସେ 4500 ଟଙ୍କା ଶାଢ଼ୀ କହେଲେ ବି ସତ୍ କରିଦେବେ। ଦେଖୁନ୍, ଏତ୍କି କ୍ୱାଲିଟି ଦେଇଛେ, ଏତେ ଫିନିସିଂ ଦେଇଛେ। ଦେଖୁନ୍, ମାତ୍ର 2700 ଟଙ୍କା। ଦେଖୁନ୍ ତାର ଆଁଚଲ ଆଉ ବଡି ଦେଖୁନ୍, ଡବଲ ଧଡ଼ି, ରାମା ଗ୍ରୀନ୍ କଲର। ଦେଖୁନ୍, ସେ ଯେ ବଡ଼ ବଡ଼ ସପ୍ଟା ଶାଢ଼ୀ ନାଇଁ ଆସି କେଁ, ହେନ୍ତା ସପ୍ଟା ଡିଜାଇନ ବି ଅଛେ ଦେଖୁନ୍। ଆଁଚଲ ଦେଖି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ଦାମ କାଣା ଆସବା? 4000 ଆସିବ ମାତ୍ର। ମାତ୍ର 4000 ଟଙ୍କାରେ ଦେଖୁନ୍, କେନ୍ କ୍ୱାଲିଟିର ଡବଲ ଧଡ଼ି ତାଙ୍କର ଦୁକାନେ ମିଲି ଯାଉଛେ। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆର୍ ବଡି ଦେଖୁନ୍, ଏଟା ଦେଖୁନ୍, ସପ୍ଟା ଦେଖୁନ୍ କେତେ ଫିନିସିଂ ଅଛେ, ଆଉ ଉପରେ ଦେଖୁନ୍ ସପ୍ଟା ଅଛେ, ଆଉ ମାଛ ଧଡ଼ି ଅଛେ, ଦେଖୁନ୍ ଧଡ଼ି କମ୍ ଅଛେ। କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀଟା, ଆପଣମାନେ ଘିନି ପାରବେ। ଟେରାକୋଟାର ଚକ ଡିଜାଇନ ଅଛେ, ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା, ପିନ୍ଧି ଦେବେ ପଚରୁଥିବେ କେନ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ପହଞ୍ଚି ଗଲି ନ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ। ତାଙ୍କର ତ ଜାଣିଥିବେ କେତେ ବଢ଼ିଆ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମିଲି ଯାସି। ଆଉ ପ୍ରାୟ ଇ ଜାଗାନୁ ସବୁ ଡିଜାଇନ ମାନେ ଭାଇରାଲ ହେସି, ଷ୍ଟାର ସପ୍ଟାନୁ ନେଇକରି ସେ 2700 ଟଙ୍କା ଶାଢ଼ୀନୁ ବି ହଉ କି ରାମା ଗ୍ରୀନ୍ କଲର ବି ହଉ, ଯେନ୍ସିଟା ଶାଢ଼ୀ ଦେଖିବେ ଇ ଜାଗାନୁ ବି ପ୍ରାୟ ସବୁ ଭାଇରାଲ ହେସି। ଆଉ ହେନ୍ତା ପ୍ରତ୍ୟେକ ହପ୍ତା ସବୁ ଅପଡେଟେଡ୍ କଲେକ୍ସନ୍ ଆଉ ଭାଇରାଲ ଡିଜାଇନ ମାନେ ସବୁବେଲେ ଅପଡେଟ୍ କରୁଥିସନ୍। ଆଉ ଆଜିକା ବି ବିହାଘରିଆ ସ୍ପେଶାଲ ହେନ୍ତା ହେନ୍ତା କଲେକ୍ସନ୍ ମାନେ ଆସିଯାଇଛେ। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁ, ବହୁତ କ୍ୱାଲିଟି ୟୁନିକ୍ ଡିଜାଇନ ଦେଖମା, ବହୁତ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଆରମ୍ଭ କରବାର ଆଗରୁ ଦେଖୁନ୍, ତାଙ୍କର ଷ୍ଟକ୍ କିଛି ଏନ୍ତା ପ୍ରକାର ଥିସି। ଯଦି ଆପଣମାନେ ଆସବେ ବେଲେ ଦେଖବେ କେତେ ସାରା ଷ୍ଟକ୍ ଦେଖୁନ୍, ଗୁଟେ ଜାଗାନୁ ଆପଣ ଦେଖବାର୍ ଲାଗି ପାଇବେ। ଦେଖୁନ୍, ପୁରା ଗଦା ଗଦା ଶାଢ଼ୀ, ସବୁ ପ୍ରକାର ଶାଢ଼ୀ ଦେଖୁନ୍, ଗୁଟେ ଜାଗାନୁ ହିଁ ଦେଖୁନ୍ ପୁରା ସଜେଇକି ରଖିଦେଇଛନ୍। ଆପଣମାନେ ଆଇବେ ବେଲେ କମ୍ ଦାମିକିଆ, ଦାମିକିଆ ଶାଢ଼ୀ, ସବୁ ପ୍ରକାର କଲେକ୍ସନ୍ ଗୁଟେ ଜାଗାନୁ ହିଁ ଦେଖିପାରବେ। ତ ଯାଉ ତାଙ୍କନୁ ପଚରାମା। ତ ଦୁହିକୁ ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ଗାଁଟା ରେମଣ୍ଡା। ରେମଣ୍ଡା। ଡିଷ୍ଟ୍ରିକ୍ଟଟା ବରଗଡ଼। ଡିଷ୍ଟ୍ରିକ୍ଟ ବରଗଡ଼। ହଁ। ଆମର ବ୍ଲକଟା ଭେଡ଼େନ। ଭେଡ଼େନ। ବରଗଡ଼ନୁ କେତେ ଦୂରିଆ ହେବା, କାଣା କହିଦଉନ୍। ବରଗଡ଼ରୁ ମାତ୍ର 22 କିଲୋମିଟର ଅଛେ ଆମର, 20ରୁ 22 କିଲୋମିଟର। ହଁ। ଆଉ ରେଙ୍ଗାଲି କ୍ୟାମ୍ପ ଗୋଟେ, ସମ୍ବଲପୁରରୁ ବରଗଡ଼ର ମଝିରେ ଗୋଟେ ରେଙ୍ଗାଲି କ୍ୟାମ୍ପ ଛକ୍ ଅଛେ। ଯେନ୍ ମାନେ ସମ୍ବଲପୁର ସାଇଡ୍ ଆଉଛନ୍। ହଁ, ସମ୍ବଲପୁର ଛକରୁ ଆଉଛନ୍ କି ଅତାବିରା ସାଇଡ୍ କି ଗୋଡ଼ଭଗା ସାଇଡ୍ରୁ କି ସାଇଡ୍ରୁ ଯେନ୍ ମାନେ ଆସୁଛନ୍, ସେମାନେ ରେଙ୍ଗାଲି କ୍ୟାମ୍ପରୁ ଆମର ଗାଁ। ଝାରସୁଗୁଡ଼ା, ସୁନ୍ଦରଗଡ଼, ବେଲପାହାଡ଼ ଯେନ୍ ମାନେ ଆପଣ ମାନେ ଧୁରିଆନ ବି ଆଉଛନ୍, ଆପଣ ମାନେ ବରଗଡ଼ ସହରକେ ଯିବାର ନା ପଡ଼େ, ଆପଣ ମାନେ ଅତାବିରା ଡେଗଲେ କି ରେଙ୍ଗାଲି କ୍ୟାମ୍ପ ବୋଲି ଗୋଟେ ଜାଗାଟେ ପଡ଼ବା, ରେଙ୍ଗାଲି କ୍ୟାମ୍ପରୁ ଆପଣ ମାନେ ଲେଫ୍ଟ ସାଇଡ୍ କେନାଲେ ଆସିଗଲେ ଆମର ରେମଣ୍ଡାକେ ଆରାମସେ ପହଞ୍ଚି ପାରବେ। ରେମଣ୍ଡା କିଲୋମିଟର ପଡ଼ସି। 10ରୁ 12 କିଲୋମିଟର ପଡ଼ସି। ରେମଣ୍ଡା ପହଞ୍ଚିଲା ପରେ ବି ଯଦି ଜାନି ବି ନା ପାରଲେ, ରାସ୍ତା ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ, ଆର୍ ରେମଣ୍ଡା ପହଞ୍ଚି ଗଲେ ବି କଲ୍ କରବେ ବେଲେ ଆପଣଙ୍କୁ ଯାଇକରି ନିଜେ ରିସିଭ୍ କରିକରି ଆନବେ, ଆଉ ସବୁ ଶାଢ଼ୀ ମାନେ ଦେଖିକରି ନିଏ ନିଏ ନେଇ ପାରବେ। ଆଉ ଯେନ୍ ମାନେ ବାକି ଆଡ଼ୁ ବି ଆଉଛନ୍, ଯଦି ବି ରେମଣ୍ଡା ପହଞ୍ଚି ଗଲେ ବି ଯଦି ଘରର ଲୋକେସନ୍ ଜାନି ନା ପାରବେ ବେଲେ ତାଙ୍କର ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ଡାଇରେକ୍ସନ୍ ବତେଇ ଦେବେ, ତାର ସାଙ୍ଗେ ସାଙ୍ଗେ ରିସିଭ୍ ବି କରିଦେବେ। ଇଥିର୍ ଫ୍ୟାସିଲିଟି ଦେସନ୍। ଆଉ ହେଥିର୍ଲାଗି ବି ଆପଣଙ୍କୁ ବାର ବାର କୁହା ହଉଛେ, ଯେନ୍ ମାନେ ବି ଆଉଛନ୍ କଲ୍ କରିକରି ଆଇବେ ବେଲେ ଆପଣ ମାନେ ମିସଗାଇଡ୍ ହେଇ ନା ପାରନ୍। ବହୁତ ଲୋକ କହେବେ ଇନକେ ଆସୁନ୍, ସେନକେ ଆସୁନ୍ ବୋଲି, ସେଥିର୍ଲାଗି ଆପଣଙ୍କୁ ବାର ବାର କୁହାହେସି, ଯଦି ଆଉଛନ୍ ବି କଲ୍ କରିକରି ଆଇବେ ବେଲେ ଆପଣଙ୍କୁ ପୁରା ସୁବିଧା ଦିଆହେବା। ଅନଲାଇନ୍ ମୋବାଇଲ୍ ବି ପଠାସନ୍ ନାଇଁ? ହଁ, ଅନଲାଇନ୍ ବି ଯାଏସି। ଅନଲାଇନ୍‌ର ପ୍ରୋସେସ୍ ଇଟା ହେ କି ସେମାନେ ଫାର୍ଷ୍ଟ ଯେନ୍ ଭିଡିଓ ଦେଖିବେ, ଭିଡିଓରେ ଯେନ୍ଟା ଚଏସ୍ ଲାଗ୍ବା, ଯେନ୍ ଶାଢ଼ୀ, ଯେନ୍ ଶାଢ଼ୀ ପସନ୍ଦ ଲାଗ୍ବା, ସ୍କ୍ରିନଶଟ। ସ୍କ୍ରିନଶଟ ପଠାବେ ଆମକୁ। ସେଥିର୍ ପୁରା ଫଟୋ ଦିଆହେବା। ହଁ, ସେଟା ଯଦି ଆଭେଲେବଲ୍ ଥିବା, ହଁ, ଆମେ ତ ଫଟୋ ବି ଦେଇଦେମୁ। ହଁ। ଆଉ ତାଙ୍କୁ ଚଏସ୍ ହେଲା ପରେ ସେ ଫାର୍ଷ୍ଟ ପେମେଣ୍ଟ କରବାର୍ କେ ପେମେଣ୍ଟ କରବାର ବାଦ ଆଉ ଡିଟେଲ ଆଡ୍ରେସ୍ ଦେବେ। ତାପରେ ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣମାନେ ଶାଢ଼ୀଟା ପଠେଇ ଦିଆହେସି। ସେଟା ଯେନ୍ ଥିଲେ ବି ଆପଣ 3ରୁ 4 ଦିନ ଭିତରେ ଶାଢ଼ୀଟା ପାଇଯିବେ। ତ ଏଇଟା ହେଲା ଘିନବାର ପ୍ରୋସେସ୍। ତ ଆଜି କାଁ କାଁ ଭେରାଇଟି ଦେଖମା? ଆଜି ହେ ସବୁ ଆମେ ଯେହେତୁ ସବୁ ଶାଢ଼ୀର ଉପରେ ଡିଲ୍ କରୁଛୁ, ହଁ, ହେ ଛୋଟ ଶାଢ଼ୀରୁ ବି ନେଇକରି ବଡ଼ ଶାଢ଼ୀ ତକ୍ ସବୁ ପ୍ରକାର କଲେକ୍ସନ୍ କିଛି କିଛି ଦେଖି ଦେଖମା। ତ ଆଜିକା ଏନ୍ତା ଭାଇରାଲ ଡିଜାଇନ ଗୁଟେ ଗୁଟେ ଦେଖି ପାରମା କି ନାଇଁ ପାରମା ଏଇ ଭିଡିଓ? ଦେଖମା, ଷ୍ଟାର ସବଟା ବି ଅଛେ, ଆସିଛେ। ଆଉ ଯେନ୍ଟା ଆସିଛେ ସେଟା ବି ଅର୍ଡର ଅଛେ। ପବ୍ଲିକ ଡିମାଣ୍ଡ କରୁଛନ୍ ଯେନ୍ଟା କି ତାର ମାନେ ନୂଆ ନୂଆ ଡିଜାଇନ କିଛି ତାର ଭାଇରାଲ ହେବା କି ନାଇଁ ବୋଲୁଛନ୍ ଆଜିକା। ନାଇଁ, ଭାଇରାଲ ହେବା, ହେବା। ଆଜିର ହେନ୍ତା ଡିଜାଇନ ଆଇଛେ ତ? ହଁ, ହଁ, ଆସିଛେ। ତାର ମାନେ ଯେନ୍ ଅଧା ଘଣ୍ଟା ଦେଖବେ ତାଙ୍କର ଟାଇମ ପୁରା ଲସ୍। ସିଓର, ସିଓର, ଲସ୍ ନାଇଁ ହୁଏ। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ୟୁନିକ୍ ଡିଜାଇନର ସମ୍ବଲପୁରୀ ଶାଢ଼ୀ। କେନ୍ଟା ଦେଖମା? ଆମର ତ ଷ୍ଟାର୍ଟିଂ ପ୍ରାଇସ୍ 1000ରୁ ଷ୍ଟାର୍ଟ ଅଛେ। ବାକି ଆଜି ସେ ସବୁ ଇଟା ଅଛେ ତ ଆରେ ଥର ତ ଦେଖିଦେଲା, ଆରେ ଥର ସବୁ ଦେଖିଦେଲା। 1000ର ଅଛେ, 1400 ଅଛେ, 1300 ଅଛେ। ସବୁ ପ୍ରକାର ଅଛେ। ହଁ, 1800 ଅଛେ, 1900, 2000 ସବୁ ଅଛେ, 2100 ତକ୍ ଅଛେ। ଫିର୍ ବି ଆମେ ଦେଖିଦେମା 2100ର କେତେଟା ଭେରାଇଟି। 2100ରୁ ଷ୍ଟାର୍ଟ କରମା ଆଜି। 1000ର ବି କଲେକ୍ସନ ଅଛେ, ଲେକିନ୍ ଭିଡିଓରେ ସେଟା ଶୋ ନାଇଁ କରା ହେଇ, ଆପଣମାନେ ଭିଜିଟ୍ କରିବେ ବେଲେ ସେଟା ଦେଖିପାରବେ। ଆଉ ଯଦି ଯେନ୍ମାନେ ଦେଖବାର୍ ଲାଗି ଚାହୁଁଛନ୍, ତାଙ୍କର ଗଲା ଭିଡିଓ ଆପଣ ଦେଖି ଦେଖବେ, ସେଥି ପୁରା ସବୁ ଦେଖା ହେଇଛେ। ଏଟା ହେଲା ଆଁଚଲ, ଆଉ ବଡିଟା ଦେଖୁନ୍, କେତେ ବଢିଆ ଦିଶୁଛେ, କେତେ ବଡ କଲର ମାନେ ଦିଶୁଛେ, କେନ୍ତା ଦିଶୁଛେ ଶାଢ଼ୀଟା ଟିକେ ଦେଖୁନ୍ ସେ। ଏଟା ମାତ୍ର 2100। 2100 ଟଙ୍କା ଦେଖୁନ୍, 3000-3500ର ଶାଢ଼ୀ ବି ଦିଶୁଛେ ଦେଖୁନ୍, ଲେକିନ୍ ମାତ୍ର ଏଟାର ଦାମ 2100 ଟଙ୍କାରେ ଆପଣମାନେ ଘିନି ପାରବେ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ତାଙ୍କରନୁ ମିଲସି। ଆପଣମାନେ ଯଦି ଘିନବାର୍ ଲାଗି ଚାହୁଁଛନ୍, ତାଙ୍କରନୁ ଯେନ୍ କ୍ୱାଲିଟିର ଶାଢ଼ୀ ମିଲସି, ଇ ଲେଭେଲର ଆପଣମାନେ ଶାଢ଼ୀ ଖୋଜବେ ବେଲେ ବି କାହିଁ ନା ପାନ୍। ଏଟା ହେଲା ଆଁଚଲ। ଆଉ ବଡିରେ ଦେଖବେ, କମ୍ ଦାମିକିଆ ହଉ କି ଦାମିକିଆ ଶାଢ଼ୀ, ଯେନ୍ଟା ଦେଖବେ କ୍ୱାଲିଟିରେ ନମ୍ବର 1। କେଭେ ତାଙ୍କର ଦୁକାନେ କ୍ୱାଲିଟିରେ କମ୍ପ୍ରୋମାଇଜ ନା ହୁଏ। ତାର ଦାମ କାଣା ଆସବା? ଏଟାର ଦାମ ଆସବା ମାତ୍ର 2400। ମାତ୍ର 2400 ଟଙ୍କା। ଦେଖୁନ୍, ଇ ଶାଢ଼ୀ ମାନେ ଦେଖୁନ୍ 2400 ଟଙ୍କାରେ, ଇ ଲେଭେଲର ଶାଢ଼ୀ ମାନେ ବି ଦେଖୁନ୍ 2400। ଆଉ ଫିନିସିଂ ଟିକେ ଦେଖୁନ୍, କମ୍ ଦାମିକିଆ ଶାଢ଼ୀ ହେଲେ ବି କେନ୍ସି ଶାଢ଼ୀ ଆଁଚଲ ଆଉ କଲର ଆଉ ବଡିଟା ଦେଖବେ, ଟିକେ ବି ଇଆଡ଼୍ ସିଆଡ଼୍ ନା ପାନ୍। ଏଟା ଦେଖୁନ୍ ତାର ବଡିଟା। ଏଟା ବି 2100 ପଡ଼ବା। 2100 ଟଙ୍କା ପଡ଼ବା। ଦେଖୁନ୍ କେତେ ସଫା ଦିଶୁଛେ, ଦେଖୁନ୍ ମୟୂର ପେଣ୍ଟ ଡିଜାଇନ ହେଇଛେ, 2100 ଟଙ୍କା ଶାଢ଼ୀ। ଦେଖୁନ୍, କମ୍ପେୟାର କରି ଦେଖୁନ୍, ଆପଣମାନେ ଜାନି ପାରବେ ଶାଢ଼ୀ ମାନେ କେନ୍ତା କେନ୍ତା ରହୁଛେ ଯେ କ୍ୱାଲିଟି। ଆଉ ଏଇଟା ଗୁଟେ ଦେଖୁନ୍, ଆପଣମାନେ ଯେନ୍ ମାନେ ନେଇଛନ୍ ବି କମେଣ୍ଟରେ କହେବେ ତାଙ୍କର ଦୁକାନୁ କେନ୍ତା ବାହାରସି ତାଙ୍କର ଶାଢ଼ୀ। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍ କେତେ ବଢିଆ ସାଇନିଂ ଆଉଛେ ଦେଖୁନ୍, ହାଫ୍ ହାଫ୍‌ରେ ଅଛେ, ଲାଇଟ୍ କଲର। ଆଉ ଏଇଟା ଗୁଟେ ଦେଖୁନ୍। ମାତ୍ର 2600ରେ ଆସବା। ମାତ୍ର 2600 ଟଙ୍କା। ଦେଖୁନ୍ କେତେ ପୁରା ଭରି ଭରି କାମ ହେଇଛେ। ଏଇଟା ବି ଦେଖୁନ୍ ହେନ୍ତା ହାଫ୍ ହାଫ୍‌ରେ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍। ଏଟା ଦାମ କାଣା ଆସବା? 2600ରେ ଆସବା। ଏଇଟା ବି ଦେଖୁନ୍ 2600 ଟଙ୍କାରେ ଆସିଯିବା। ତାରପରେ ଦେଖମା, ରାମା ଗ୍ରୀନ୍ କଲରରେ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କେତେ ବଢିଆ ଦେଖୁନ୍ ରାମା ଗ୍ରୀନ୍। 2700ରେ ଆସବା। ବ୍ଲୁ ଧଡ଼ି ଆଁଚଲ ଦେଖୁନ୍, ମାତ୍ର 2700। ଯେ ଦେଖବେ ସେ 4500 ଟଙ୍କା ଶାଢ଼ୀ କହେଲେ ବି ସତ୍ କରିଦେବେ। ଦେଖୁନ୍, ଏତ୍କି କ୍ୱାଲିଟି ଦେଇଛେ, ଏତେ ଫିନିସିଂ ଦେଇଛେ। ଦେଖୁନ୍, ମାତ୍ର 2700 ଟଙ୍କାରେ। ଆଉ ଏଇ ଡିଜାଇନ ଏତ୍କି ଭାଇରାଲ ହେ ଯେ ପୁରେ ବି ନାଇଁ ଯାହା ହେଲେ ବି ଷ୍ଟକ୍। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଏଇଟା ଆପଣମାନେ ଯେନ୍ ଯେନ୍ ଶାଢ଼ୀ ଦେଖୁଛନ୍, ସବୁ ଅନଲାଇନ୍ ବି ମଗେଇ ପାରବେ, ସ୍କ୍ରିନସଟ୍ କରି ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍‌ଟା ପଠେଇ କରି ଆପଣଙ୍କ ଘର ଯାଇକି ଶାଢ଼ୀ ମାନେ ପହଞ୍ଚିଯିବା। ଏଇଟା ଦେଖୁନ୍। 2800 ଟଙ୍କା। 2800 ଟଙ୍କାରେ ଦେଖୁନ୍, ଜବରଦସ୍ତ ଦିଶୁଛେ। ତାରପରେ ଦେଖୁନ୍, ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, ପାନ ପତର ଡିଜାଇନରେ ଅଛେ, କେତେ ବଢିଆ କଲର। 2500ରେ। 2500 ଟଙ୍କାରେ ଆପଣମାନେ ଘିନି ପାରବେ। ଏଇଟା ଗୁଟେ ବି ଦେଖୁନ୍, ହାଫ୍ ହାଫ୍‌ରେ ଅଛେ, ବହୁତ କ୍ୱାଲିଟି ଦେଇଛେ। ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, କେତେ ଜବରଦସ୍ତ ଦିଶୁଛେ। ତାର ଦାମ କାଣା ଆସବା? ଏଇଟା 2500ରେ ଆସବା। 2500 ଟଙ୍କା। ଦେଖୁନ୍, କେତେ ବଢିଆ ଡିଜାଇନ, ମାତ୍ର 2500 ଟଙ୍କାରେ ପୁରା ଦେଖୁନ୍। ଅଫର ନୁ ବି, ହୋଲସେଲ ନୁ ବି ପୁରା ଶସ୍ତା ଦାମ ପଡୁଛେ। ପୁରା ହୋଲସେଲ ପ୍ରାଇସରେ ଦିଆହେବା। ହୋଲସେଲ ପ୍ରାଇସରେ ହିଁ ଆପଣମାନେ ତାଙ୍କନୁ ଡିଲ୍ କରୁଛନ୍। ଏଇଟା ଦେଖୁନ୍, ଏତ୍କି ରେଟ୍‌ରେ ଆପଣମାନେ ଖୋଜିବେ ବେଲେ ଦେଖୁନ୍, କେତେ ବଢିଆ ଶାଢ଼ୀ, ମାତ୍ର ମିଲବା 2700ରେ। କେତେ ବଢିଆ ଶାଢ଼ୀ ଦେଖୁନ୍, 2700 ଟଙ୍କାରେ। ଆର୍ କେନ୍ତା କଲର କମ୍ବିନେସନ ଟିକେ ଦେଖୁନ୍, ସେ 4000-5000 ଟଙ୍କା ଶାଢ଼ୀ ବି ଇ କଲର କମ୍ବିନେସନ ମ୍ୟାଚ୍ କରି ନାଇଁ ପାରେ। ତାରପରେ ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ବଡିରେ ଦେଖୁନ୍, ବହୁତ ବଢିଆ ଦିଶୁଛେ ଏଇଟା ବି। ଏଇଟା ବି 2700। ଏଇଟା ବି 2700 ଟଙ୍କା ପଡବା। କ୍ୱାଲିଟି ବାଲା ଶାଢ଼ୀ ମାତ୍ର 2700 ଟଙ୍କା। ଆପଣମାନେ ଦେଖୁଛନ୍ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ଅଛେ ରେମଣ୍ଡା ଗାଁରେ। ଆପଣମାନେ ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ଘିନି ପାରବେ। ଏଇଟା ମାନେ ତାଙ୍କର ଅଫଲାଇନ୍‌ରେ ତାଙ୍କର ଦୁକାନକେ ଆଇବାର ପଡ଼ବା। ଏଇଟା ଦେଖୁନ୍, ଏଇଟା ଗୁଟେ କେତେ ବଢିଆ ଡିଜାଇନଟେ ଅଛେ। 2900ରେ ମିଲବା। କେତେ? 2900ରେ ମାତ୍ର। 2900 ଟଙ୍କାର ଡିଜାଇନ ଦେଖୁନ୍, ଜବରଦସ୍ତ ଅଛେ, ବହୁତ ଶସ୍ତା ପଡୁଛେ। ଦେଖୁନ୍, 2900 ଟଙ୍କା ମାତ୍ର। ତାରପରେ ଦେଖୁନ୍, ଏଇଟା ହେଲା ଆଁଚଲ, ଆଉ ବଡିଟା ଦେଖୁନ୍। 2800ରେ ମିଲବା। 2800 ଟଙ୍କା। ଦେଖୁନ୍, ପୁରା ବ୍ରାଇଟନେସ୍ ଅଛି କଲରର, ଦେଖୁନ୍, ଡିପ୍ କଲର। ତାରପରେ ଦେଖୁନ୍, ଏଇଟା ଗୁଟେ, ଏଇଟା ହେଲା ଆଁଚଲ। ଆର୍ ଛୋଟ ଛୋଟ ସବଟା ଚାର୍ ଲାଇନ୍ ଫେର୍ ଅଛେ। ବଢ଼ିଆ ଦିଶୁଛେ ବି ଶାଢ଼ୀଟା। ଏଟାର ପ୍ରାଇସ୍ କେତେ କହିଲେ କି? ଏଇଟା 2900ରେ। 2900 ଟଙ୍କା। ଦେଖୁନ୍, ଚାର୍ ଲାଇନ୍ ସବଟା ଥାଇକରି ବି 2900 ଟଙ୍କା। ଏଇଟା ଦେଖୁନ୍, ତାରପରେ ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ପର୍ପଲ କଲରରେ ଅଛେ, ବଢ଼ିଆ ଡିଜାଇନଟେ ଅଛେ, ଷ୍ଟାର ଡିଜାଇନଟେ ଅଛେ, ବ୍ଲୁ ଧଡ଼ି ଆଞ୍ଚଲରେ ଅଛେ। 2900। ଏତ୍କି ବଢ଼ିଆ ଥାଇକରି ବି 2900 ଦେଖୁନ୍। ମୁଇଁ ଇଟା ତ 3000, 3500 କହେବେ ବୋଲି ଦେଖୁନ୍, 2900 ଟଙ୍କା। ଦେଖୁନ୍ ଶାଢ଼ୀର ଫିନିସିଂ ଆଉ କ୍ୱାଲିଟି ଆଉ କଲର ଟିକେ ଦେଖୁନ୍। ଏକ ସେ ଏକ ଡିଜାଇନ ଦେଖୁନ୍, ତାଙ୍କରନୁ ଆପଣମାନେ ଘୁଚି ଯାଇ ନାଇଁ ପାରନ୍। ବିହାଘରିଆ କି ବଡ଼ୁଘରିଆ କି କେନ୍ତା ଜହ ହିସାବେ ତାହାକୁ ସମ୍ବଲପୁରୀ ଯାହାକୁ ଦରକାର। ଏଇଟା 2700ରେ। 2700 ଟଙ୍କା ଦେଖୁନ୍, ତାଙ୍କ ଇ ଦୁକାନକେ ଆଇବେ, ଦେଖୁନ୍ କେତେ ଶସ୍ତା ଶସ୍ତାରେ ପାଇଯିବେ। ଦେଖୁନ୍, ପୁରା ଆପଣଙ୍କୁ ପୁଷାବା। 2700 ଟଙ୍କା ଦେଖୁନ୍, ଶାଢ଼ୀ ନମ୍ବର 1 ଅଛେ। ଏଇଟା ବି ଦେଖୁନ୍, ବ୍ଲୁ ଧଡ଼ି ଆଞ୍ଚଲ। ଆଞ୍ଚଲ ବି ଦେଖୁନ୍, ସେ 5000, 6000 ଟଙ୍କା ଶାଢ଼ୀ ବି ଆଞ୍ଚଲ ନା ପାରେ। ବଡିଟା ଦେଖୁନ୍। ଏଇଟା 3100ରେ ମିଲବା। 3100 ଟଙ୍କାରେ ମିଲିଯିବା। ଦେଖୁନ୍, 3100 ଟଙ୍କାର ଶାଢ଼ୀ ଟିକେ ଦେଖୁନ୍, ଆଞ୍ଚଲର ଦାମ ତ ଖାଲି 3100 ହେବାର କଥା, ଯେନ୍ ଆଞ୍ଚଲଟି ପଡ଼ି ଯାଇଥି ଯେ। ଏଇଟା ଗୋଟେ ଦେଖୁନ୍। ଏଇଟା ତ ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଉ ସପ୍ଟାର ଡିଜାଇନ ଟିକେ ଦେଖୁନ୍। ତ ବଡ଼ ବଡ଼ 8500 ଟଙ୍କା ଶାଢ଼ୀ ମାନକୁ ଯେନ୍ ସପ୍ଟା ଏନ୍ତା କାମ ହେଇଛି ଦେଖୁନ୍। ଏଇଟା ମାତ୍ର 3000 ଟଙ୍କାରେ ମିଲବା। 3000 ଟଙ୍କାରେ ଦେଖୁନ୍ ସପ୍ଟା ବାଲା ଶାଢ଼ୀ, ଆଉ କେନ୍ କ୍ୱାଲିଟିର ସପ୍ଟା ଦେଖୁନ୍, ବଡି ସାରା ସପ୍ଟା ଅଛି ପୁରା। ଧଡ଼ିରେ ବି, ବଡିରେ ବି ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଇ କ୍ୱାଲିଟିର ସପ୍ଟା ବାଲା ଶାଢ଼ୀ। ତାରପରେ ଦେଖମା। ବ୍ଲାଉଜ ପିସ୍ ବାଲା ଦେଖୁନ୍। ବ୍ଲାଉଜ ପିସ୍ ବାଲା, ଧଡ଼ି ବାଲା ଦେଖୁନ୍। ସାଇନିଂ ଦେଖୁନ୍ କେତେ ବଢ଼ିଆ ହଉଛେ। ଦେଖୁନ୍ ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖ, କେନ୍ତା ଦିଶୁଛେ ଯେ। ଆର୍ ବଡିରେ ଦେଖୁନ୍, ବଢ଼ିଆ ଲାଗୁଛେ ବି। 3600ରେ ମିଲବା। 3600 ଟଙ୍କାରେ ମିଲିଯିବା। ତାରପରେ ଦେଖୁନ୍ ଏଇଟା ବହୁତ ଫିନିସିଂ ବାଲା ଶାଢ଼ୀ। ଏଇଟା ହେଲା ଦେଖୁନ୍ ଆଞ୍ଚଲ, ଆଉ ବଡିରେ ଦେଖୁନ୍ ପୁରା ହାଇ କ୍ୱାଲିଟି ଶାଢ଼ୀ। ଦେଖୁନ୍ କେନ୍ ହିସାବର କଲର ଅଛେ, କେନ୍ତା ଫୁଲ୍ ମାନେ ଯେ କେନ୍ତା ଦିଶୁଛେ ଦେଖୁନ୍, ଶାଢ଼ୀରେ ପୁରା ଲାଇଟ୍ ଲାଗିଛେ ବୋଲବେ। ଦେଖୁନ୍, ତାର ଦାମ କାଣା ଆସବା? ଏଇଟା ବି 3600ରେ ଆସବା। ଦେଖୁନ୍ କେନ୍ କ୍ୱାଲିଟିର ଶାଢ଼ୀ, ମାତ୍ର 3600 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍। ଏଇଟା ବ୍ଲାଉଜ ପିସ୍ ଆସବା ନାଇଁ? ହଁ, ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ଆସବା ଏ ଶାଢ଼ୀ ମାନକୁ। ଦେଖୁନ୍, ଦେଖୁନ୍ 5000, 6000। ଏଇଟା ଦେଖୁନ୍ ରାମା ଗ୍ରୀନ୍ ଡବଲ ଧଡ଼ିରେ ଅଛେ। ଏଇଟା ଦେଖୁନ୍ ତାର ଆଞ୍ଚଲ ଆଉ ବଡି ଦେଖୁନ୍, ଡବଲ ଧଡ଼ି ରାମା ଗ୍ରୀନ୍ କଲର। ଆଉ ଦେଖୁନ୍ ସେ ଯେନ୍ ବଡ଼ ବଡ଼ ସପ୍ଟା ଶାଢ଼ୀ ନାଇଁ ଆସି କେଁ, ହେନ୍ତା ସପ୍ଟା ଡିଜାଇନ ବି ଅଛେ ଦେଖୁନ୍। ଆଞ୍ଚଲ ଦେଖି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ଦାମ କାଣା ଆସବା? 4000 ଆସିବ ମାତ୍ର। ମାତ୍ର 4000 ଟଙ୍କାରେ ଦେଖୁନ୍ କେନ୍ କ୍ୱାଲିଟିର ଡବଲ ଧଡ଼ି ତାଙ୍କର ଦୁକାନେ ମିଲି ଯାଉଛେ। ଆପଣଙ୍କୁ ପୁରା ବହୁତ ଶସ୍ତା ପଡ଼ବା ଯଦି ଆପଣମାନେ ତାଙ୍କର୍ ନେବେ ବେଲେ। ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍ ଇ ଶାଢ଼ୀ ମାନେ, ଜଲଦି ବୁକିଂ କରବେ ବେଲେ କି ପାଇପାରବେ। ଏଇଟା ସବୁ ଭାଇରାଲ ଡିଜାଇନ, ସାଙ୍ଗେ ସାଙ୍ଗେ ପହଲା ଆଉଟ ଅଫ୍ ଷ୍ଟକ୍ ହେଇଯାସି ବଡ଼ ବଡ଼ ଡିଜାଇନ ମାନେ। ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଉ ବଡିରେ ଦେଖୁନ୍, ଏଇଟା ଦେଖୁନ୍ କେତେ ସାଇନ୍ ଆଉଛେ ଟିକେ ଦେଖୁନ୍। 4000 ମିଲିଯିବା। 4000 ଟଙ୍କା ଏଇଟା ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ତାରପରେ ଦେଖୁନ୍ ଏଇଟା। ଏଇଟା ତ ଡବଲ ଧଡ଼ି 4000ର ଗୋଟେ ଦେଖିତେ ନା? ଏଇଟା ଗୋଟେ ଦେଖୁନ୍, 3500ରେ ମିଲବା। ଏଇଟା ଦେଖୁନ୍, ମାତ୍ର 3500 ଟଙ୍କାରେ ଡବଲ ଧଡ଼ି ଦେଖୁନ୍। ଏଇଟା ହେଲା ଆଞ୍ଚଲ, ଏଇଟା ହେଲା ଆଞ୍ଚଲ, ଆଉ ବଡିରେ ଦେଖିଲେ ମାତ୍ର 3500 ଟଙ୍କା ଡବଲ ଧଡ଼ି। ତାରପରେ ଦେଖୁନ୍ ଏଇଟା ଗୋଟେ, ଏଇଟା ବି ଗୋଟେ ଲାଇଟ୍ କଲରରେ ଅଛେ, ସିଙ୍ଗଲ ଧଡ଼ିରେ। ଏଇଟା ଦେଖୁନ୍ ଆଞ୍ଚଲ, ବଡ଼ ସାଇଡ୍ ଲେଖେ ଆଞ୍ଚଲ ଦେଇଛେ। ଏଇଟା ତାର ବ୍ଲାଉଜ ପିସ୍ ବି ଦେଖିଲେ, ଆଉ ବଡି ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ। 3500 ଟଙ୍କା ଦେଖୁନ୍, ହାଇ କ୍ୱାଲିଟି, ଜବରଦସ୍ତ କ୍ୱାଲିଟିର ଶାଢ଼ୀ। ତାରପରେ ଦେଖୁନ୍ ଏଇଟା, ଏଇଟା ହେଲା ଦେଖୁନ୍ ଆଞ୍ଚଲ, ଆଉ ବଡିରେ ଦେଖୁନ୍ ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଏଟା ଦାମ କାଣା ଆସବା? ଏଟା 4000 ଟଙ୍କାରେ ଆସବା। 4000 ଟଙ୍କା ମାତ୍ର ଦେଖୁନ୍ ଏଟା। ତାରପରେ ଦେଖୁନ୍ ଏଟା ଗୁଟେ, ଏଇଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଞ୍ଚଲ ଟିକେ ଦେଖୁନ୍, କିଏ ବିଶ୍ୱାସ ନା କରନ୍ ଇ ରେଞ୍ଜର ଏଠି ଶାଢ଼ୀ ବୋଲି। ଦେଖୁନ୍ ଆଞ୍ଚଲ। ଆଉ କୋଣାର୍କ ମନ୍ଦିର। କୋଣାର୍କ ମନ୍ଦିର ବି ଦେଖୁନ୍, ଫିନିସିଂ କେତେ ବଢ଼ିଆ ଲାଗୁଛେ, ନଲକୁଆଁ ଡିଜାଇନ। ମାତ୍ର 4500ରେ ଆସବା। ମାତ୍ର 4500ରେ ଦେଖୁନ୍, ଇ କ୍ୱାଲିଟିର ଶାଢ଼ୀ ତାକର ଦୁକାନେ ମିଲି ଯାଉଛେ। ଦେଖୁନ୍, ଏଇଟା କିଛି ନା ହେଲେ ବି 5500, 6000 ହେବାର କଥା ଯେନ୍ ଡିଜାଇନ ମାନେ ହେଇଯାଇଛେ। ଲେକିନ୍ ଦେଖୁନ୍, ତାକର ହୋଲସେଲ ପ୍ରାଇସ୍ ବୋଲି ଏତ୍କି ଶସ୍ତାରେ ପାଉଛନ୍। ଆଉ କ୍ୱାଲିଟିରେ ଦେଖବେ, କେନ୍ସି ଶାଢ଼ୀରେ କମ୍ପ୍ରୋମାଇଜ୍ ନା କରୁନ୍। କମ୍ ଦାମକିଆ ହଉ, ଦାମକିଆ ହଉ, ତାଙ୍କର ଯଦି ବେଷ୍ଟ କ୍ୱାଲିଟିଟା ଖୋଜୁଛନ୍ ବେଲେ ଇ ଦୁକାନକେ ଡାଇରେକ୍ଟ ଆସୁନ୍, ଆପଣଙ୍କୁ କାହିଁ ପଚରାବାର ବି ନା ପଡ଼ବା। ରାମା ଗ୍ରୀନ୍, ଏଇଟା ଦେଖୁନ୍ କେତେ ବଢ଼ିଆ ବ୍ଲୁ ଧଡ଼ି ଆଞ୍ଚଲ, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ତାର ଦାମ କାଣା ଆସବା? ଏଇଟା ମାତ୍ର 3400ରେ ଆସବା। 3400 ଟଙ୍କା ଦେଖୁନ୍। ସେଥିର୍ଲାଗି ତ କହେସି, ଏଇଟା ଗୁଟେ ରେକମେଣ୍ଡେବଲ୍ ଦୁକାନଟେ, ଆପଣମାନେ ଆସବେ ବେଲେ ବି ପୁଷାବା, ଯଦି ବହୁତ ଦୁରିଆନ ବି ଆଉଛନ୍ ବେଲେ ବି ଆପଣମାନେ ଘିନି ଘିନି ନେଇପାରବେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। କଲର କେନ୍ତା ଲାଗୁଛେ ଦେଖୁନ୍। କେତେ ବଢ଼ିଆ ଲାଗୁଛେ କଲର, ଆର୍ ଟେରାକୋଟା ଡିଜାଇନରେ ଅଛେ। ଏଇଟା ସବୁ ଅନଲାଇନ ବି ମଗେଇ ପାରବେ, ଯଦି ଆସି ବି ନା ପାରନ୍ ଦୁରିଆନୁ। ଦେଖୁନ୍, ଦେଖୁଛନ୍ ବେଲେ ଆପଣମାନେ। ମାତ୍ର 4000 ଟଙ୍କା। 4000 ଟଙ୍କା ଆପଣଙ୍କୁ ପଠେଇ ଦିଆ ହେବା, ଯେତ୍କି ଦୁରିଆନୁ ବି ଆପଣ ଦେଖୁଛନ୍ ଅର୍ଡର କରବେ ବେଲେ ବି। ଏଇଟା ଦେଖୁନ୍, ଇ ଶାଢ଼ୀର ବି ଆଞ୍ଚଲ ଦେଖୁନ୍, ସବୁ ଶାଢ଼ୀର ଅଲଗ ଅଲଗ ଷ୍ଟାଇଲର ଆଞ୍ଚଲ ଅଛେ, ୟୁନିକ୍ ୟୁନିକ୍ ଡିଜାଇନର। ଏ ଦେଖୁନ୍, ଇଟା ଗୁଟେ କିସମର ସପ୍ଟା ଡିଜାଇନ ଟାଇପର ଅଛେ। ଆଉ ଫିନିସିଂ ବି ଦେଖୁନ୍, ଏକ ନମ୍ବର କ୍ୱାଲିଟି, ପୁରା ଚିକନ ଶାଢ଼ୀ, ମାନେ ପୁରା ଛଲି। ଇଟାର ଦାମ କାଣା ଆସବା? ଏଇଟା ମାତ୍ର 4500ରେ ଆସବା। ମାତ୍ର 4500 ଟଙ୍କାରେ। ଏଇଟା ବି ଗୁଟେ ଦେଖୁନ୍, ସବୁବେଲେ ପ୍ରାୟ ଭାଇରାଲ ହଉଥିସି ନ, ବହୁତ ସାଇନିଂ ଆସି ଶାଢ଼ୀ। ଆଁଚଲ ଦେଖି ଦେଖୁନ୍, ଜବରଦସ୍ତ ଅଛି ଆଁଚଲ। ଆଉ ବଡିରେ ଦେଖୁନ୍। 3600ରେ। 3600 ଟଙ୍କା ମାତ୍ର। ତାର ବ୍ଲୁ କଲର ବି ଆସିଯିବା। ଯାହାକୁ ଯେନ୍ କଲର ଦରକାର, ସ୍କ୍ରିନସଟ୍ କରି ଟିକ୍ ମାରିକି ପଠାବେଲେ ତାଙ୍କୁ ଦେବା ଲାଗି କିଛି ଅସୁବିଧା ନାଇଁ ହୁଏ। ଆପଣମାନେ ସେମାନେ ଜାନି ବି ପାରବେ। ତାର କଫି କଲର। କଫି କଲର ବି ଆଭେଲେବଲ୍ ଅଛେ। ଏସବୁ 3600 ଲେଖା। ଦେଖୁନ୍ କେତେ ବଢ଼ିଆ କ୍ୱାଲିଟି ଶାଢ଼ୀ। ସ୍କ୍ରିନସଟ୍ କରୁନ୍ ଆର୍ ଟିକ୍ ମାରିକି ପଠାବେ, ଇଟା ନେବେ କି ଇଟା ନେବେ ବୋଲି। ଦେଖୁନ୍, ମାତ୍ର 3600 ଟଙ୍କାରେ ୱିଥ୍ ବ୍ଲାଉଜ୍ ପିସ୍। ସବୁଥି ବ୍ଲାଉଜ୍ ପିସ୍ ଆସବା, ଆପଣଙ୍କୁ ପଚରାବାର ବି ନାଇଁ ପଡ଼େ। ଏଇଟା ଦେଖୁନ୍। ଏଇଟା ଦେଖୁନ୍, ଡବଲ ବର୍ଡର ଟାଇପର ଶାଢ଼ୀ, ହଁ। ପାଟ ବର୍ଡରରେ ଆସବା। ପାଟ ବର୍ଡର ଅଛେ, ଦେଖୁନ୍, ତଲେ ଯେନ୍ଟା ଅଛେ ବର୍ଡରଟା ସିଲ୍କ ବର୍ଡର ଅଛେ। ଏଇଟା ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, ଷ୍ଟାର ଷ୍ଟାର ଟାଇପର ଗୁଟେ ଡିଜାଇନଟେ ଅଛେ, ଡବଲ ବର୍ଡରର ଡିଜାଇନଟେ ଅଛେ, ଲେକିନ୍ ସିଙ୍ଗଲ ଧଡ଼ିରେ ଅଛେ। ଲେକିନ୍ ଏଇଟା ଗୁଟେ ଦେଖୁନ୍, ଦେଖବେ ବେଲେ ଧୁରିଆନୁ ଡବଲ ବର୍ଡରର ହିଁ ଶାଢ଼ୀ ବଲବେ। ଦେଖୁନ୍। 4600। ମାତ୍ର 4600 ଟଙ୍କା। ଦେଖୁନ୍, ଏକ ନମ୍ବର ଅଛେ, 4600 ଟଙ୍କାରେ ଆପଣମାନେ ଘିନି ପାରବେ। ତାରପରେ ଦେଖୁନ୍, ଏଇଟା ବି ଗୁଟେ ଦେଖୁନ୍, ହେନ୍ତା ସିଲ୍କ ବର୍ଡର ଅଛେ। ଏଇଟା ଦେଖୁନ୍ ଆଁଚଲ, ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଫିନିସିଂ ଟିକେ ଦେଖୁନ୍। 6-7 ହଜାର ଟଙ୍କା ଶାଢ଼ୀ ମାନେ ନାଇଁ ଛାଡୁଛନ୍, ହେ କ୍ୱାଲିଟିର ଶାଢ଼ୀ ଦିଶୁଛେ ଏଇଟା ଦେଖୁନ୍। ଏଇଟା ଦାମ କାଣା ଆସବା? 4500। ମାତ୍ର 4500 ଟଙ୍କା। ଦେଖୁନ୍, ତାକର୍ନୁ ଇ ଦୁକାନେ ଦେଖୁନ୍, କେତେ ପୁରା ପାଟ ବର୍ଡରରେ ମିଲବା। ଫେର୍ ପାଟ ବର୍ଡରରେ ଅଛେ, ଦେଖୁନ୍। ଆପଣ ସାଇନିଂ ବର୍ଡରରେ। କମ୍ପେୟାର କରୁନ୍, ଆଉ ଆପଣମାନେ ନିଜେ ଚଏସ୍ କରୁନ୍, ଆପଣଙ୍କୁ କେନ୍ଟା ଭଲ ଲାଗୁଛେ। ମାତ୍ର କେତେ କହିଲେ କି? 4500 ମାତ୍ର। 4500, 4500 ଟଙ୍କାରେ ଆପଣମାନେ ଘିନି ପାରବେ। ତାରପରେ ଦେଖମା, ଡବଲ ବର୍ଡର ଗୁଟେ ଦେଖୁନ୍। ଡବଲ ବର୍ଡର ମାନେ ବି ଆପଣମାନେ ବହୁତ ପସନ୍ଦ କରସନ୍। ଆଉ କଲର ବି ଦେଖୁନ୍, ଆପଣମାନେ ଜାନିଥିବେ କେଁ କଲର ଯେ। Olive colour. ନୂଆ ନୂଆ କଲର ବି ଦିଆହେବା। କେନ୍ତା ଡିଜାଇନ ହେଇଛେ। ବର୍ଡର ଡିଜାଇନଟା ବଢ଼ିଆ ଲାଗୁଛେ। ବଢ଼ିଆ ଲାଗୁଛେ ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନ। କେତେ ଗର୍ଜିୟସ୍ ଅଛି। ବହୁତ ବଢ଼ିଆ ଆଞ୍ଚଲ ଅଛେ। ଆଉ ବଡିରେ ଦେଖୁନ୍, ଡବଲ ବର୍ଡରର ବି ହାଇ କ୍ୱାଲିଟି, ହାଇ ଷ୍ଟାଣ୍ଡାର୍ଡର ଶାଢ଼ୀ ମାନେ ମିଲି ଯାଏସି। ଏଟା କଲସ। କଲସ ବାଲା ଶାଢ଼ୀ ଦେଖୁନ୍, କେତେ ସାଇନିଂ ହଉଛେ ଦେଖୁନ୍, ପାଟ ବଲବେ ପିନ୍ଧିଥିବେ ବେଲେ। ଏଟା ପାଟ କଲର ବି ହେ, କପର ସଲଫେଟ କଲର କହେସନ୍। ଡବଲ ଧଡ଼ି ଦେଖୁନ୍, କଲସ ଯାତ୍ରା ବି ଆନି ନାମ ମାନେ ହେବା। ଦେଖୁନ୍, ଆପଣ ମାନେ ନେଇ ପାରବେ। ଏଟା ରାମା ଗ୍ରୀନ। ରାମା ଗ୍ରୀନରେ ଦେଖୁନ୍, ଟେରାକୋଟାର ଚକ ମାନେ ଅଛେ। ରେଡ୍, ଗ୍ରୀନ, ଏ ସବୁ କଲର ମିଲିଯିବା ଡବଲ ବର୍ଡରରେ। ଡବଲ ବର୍ଡର ଦେଖୁନ୍, ସବୁ କଲର ଆଭେଲେବଲ ଅଛେ। ବହୁତ ତ ଅଛି। ଡବଲ ବର୍ଡର କେତନି କେତେ ଅଛେ, ତାକର୍ନୁ ଆପଣ ଭିଜିଟ କରିବେ ବେଲେ ସବୁ କଲେକ୍ସନ ପାଇଯିବେ। ଆଉ ଯେନ୍ ମାନେ ବି ଡବଲ ବର୍ଡର ଦେଖବାର୍ ଲାଗି ଚାହୁଁଛନ୍, ତାଙ୍କୁ ପଚରାବେ। ଆଉ ବି କଲେକ୍ସନ ଏଇଟା ଦେଖୁନ୍, ଏଇଟା ସେ 10 ଇଞ୍ଚି ବାଲା ଦେଖୁନ୍। ଆମ କସି ଡିଜାଇନରେ ଅଛେ, ଦେଖୁନ୍, 10 ଇଞ୍ଚିର ଯେନ୍ଟା ତାରପରେ ଟପ୍ ମଡେଲ ଏଇଟା ସେଟା। ବାକି ଏଇଟା ଆଞ୍ଚଲ। ଏଇଟା ହିଁ ପହଲା ଆଇଥିଲା, ତାହାରୁ ଏଇଟା ଦେଖା ଶୁଆ ବହୁତ, ତାହାରୁ 10 ଇଞ୍ଚି ଆଉଛେ। ବ୍ଲାଉଜ ପିସ୍ରେ ବ୍ଲାଉଜ ପିସ୍ ୱାର୍କ ଫେର୍ ଅଛେ। ଆଉ ବଡିଟା ଦେଖୁନ୍, ବହୁତ ଜବରଦସ୍ତ ଦିଶୁଛେ। ମାତ୍ର 8000 ଟଙ୍କାରେ ମିଳିବ। ମାତ୍ର ବ୍ଲାଉଜ ୱାର୍କରେ। ବ୍ଲାଉଜ ପିସ୍ ୱାର୍କ ଥାଇକରି ବି ଦେଖୁନ୍ 8000 ଟଙ୍କା। ଦେଖୁନ୍, ହାଇ କ୍ୱାଲିଟିର, ନମ୍ବର 1 କ୍ୱାଲିଟିର ଦେଖୁନ୍, 8000 ଟଙ୍କାରେ ସେ 10 ଇଞ୍ଚି ବାଲା ଶାଢ଼ୀ, ବେଷ୍ଟ କ୍ୱାଲିଟିଟା। ତାରପରେ ଦେଖୁନ୍। ସପ୍ଟା ମଡେଲ। ସପ୍ଟା ମଡେଲ ଅଛେ ଦେଖୁନ୍, ପାଞ୍ଚ ଧଡ଼ି ବାଲା ଏଟା, କି ଛଅ ଧଡ଼ି, ଛଅ ଧଡ଼ି ଅଛେ ଏଟା। ଦେଖୁନ୍ ଆଞ୍ଚଲ, ଏଟା ଆସଲା ତାର ମାନେ ଯେନ୍ଟା ଇହାନି ବହୁତ ଟ୍ରେଣ୍ଡିଂରେ ଚାଲିଛେ, ଇ ଡିଜାଇନ ମାନେ ସମସ୍ତେ ମାଗୁଛନ୍। 8300। 8300 ଟଙ୍କା। ଦେଖୁନ୍, ଜଏଣ୍ଟ ସପ୍ଟାର best to best colour, best to best quality. ତାରପରେ ଦେଖୁନ୍, ଏଇଟା ବି ଗୁଟେ ଦେଖୁନ୍, କେନ୍ତା ସପ୍ଟା ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ, ପୁରା ଫାଇନ୍ କାମ ହେଇଛେ। ଆଉ ବଡି ଦେଖୁନ୍, ସପ୍ଟା ବାଲା ଥାଇକରି ଜବରଦସ୍ତ ଦିଶୁଛେ। ଏଟାର ଦାମ କାଣା ଆସବା? ଏଟା 6800ରେ ଆସବା। 6800 ଟଙ୍କାରେ ଆସବା। ତାରପରେ ସେଟା ଖାଲି ଦେଖାମା। ତାରପରେ ଦେଖୁନ୍। ଏଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। କଲର ଟିକେ ଦେଖୁନ୍, ଚନ୍ଦନ କଲରରେ। ହଁ। ଦେଖୁନ୍ ଆଞ୍ଚଲ। ଏଇଟା ତାର ମାନେ ପୁରା ସାଇନିଂ କଲର ଏଇଟା। ଆଉ ବଢିଆ, କେତେ ବଢ଼ିଆ ସାଇନିଂ ଆଉଛେ ଦେଖୁନ୍, ଆଉ କେନ୍ତା ସପ୍ଟା ମଡେଲରେ ଅଛି ଦେଖୁନ୍। ଆଉ କେନ୍ତା 7700ରେ ମିଲବା। 7700, ଏଇଟା ଆକ୍ଚୁଆଲି ପାଟ ବର୍ଡର ଦେଖୁନ୍। ସିଲ୍କ ବର୍ଡର ଅଛେ। ଏ ଛୋଟ ଛୋଟ ଧଡ଼ି ଏବେ ଖୋଜୁଛନ୍। ବହୁତ ଖୋଜୁଛନ୍ ଛୋଟ ଧଡ଼ି। ତାରପରେ ଦେଖମା। ଏଇଟା ବି ଦେଖୁନ୍, ସବୁ ଭାଇରାଲ ଡିଜାଇନ ମାନେ ଏଇଟା। ଏ ଶାଢ଼ୀ ମାନେ, ଏ ଶାଢ଼ୀ ଦେଖେଇଥିଲୁ, ସରି ଯାଇଥିଲା। ଆଉଟ ଅଫ ଷ୍ଟକ୍ ହେଇଥିଲା। ହଁ, ବୋଇଲେ ଫେର୍ ଜଣେ ଦୁଇ ଜଣ ଅର୍ଡର କରିଥିଲେ ବୋଇଲେ ସେଥିର୍ ଲାଗି ଦେଖେଇ ଦଉଛୁ। କାହାର ଅର୍ଡର ହେ, ଦେଖୁନ୍, ଫେର୍ ଯଦି ତାଙ୍କୁ ଦରକାର ବେଲେ ଆପଣ ମାନେ ବୁକିଂ କରି ନେଇ ପାରବେ। ଦେଖୁନ୍, ଫେର୍ ଆସି ଯାଇଛେ। ଏଟା ବି 7700ରେ। 7700। ଦେଖୁନ୍, ଏଟା ଦେଖୁନ୍, ଗଛ କଟା ହେଇଛେ, ତାର ଉପରେ ଦେଖୁନ୍, ଚଢ଼େଇ ମାନେ ଅଛନ୍, ଦେଖୁନ୍, ସେ ଫୁଲଚି ଚଢ଼େଇ ବସନ୍ ଯେନ୍ ଏଟା ଦେଖୁନ୍। ମଝିନୁ ବସିଛନ୍, ପୁରା ମହା କ୍ୱାଲିଟି ବାଲା ତାର ମାନେ କାରିଗରୀ ହେଇଛେ। ଆପଣ ମାନେ ପାଖୁ ଦେଖବେ ବେଲେ ହିଁ ଜାନି ପାରବେ। ଏଇଟା ବି ଗୁଟେ ଦେଖୁନ୍, ଏକ୍ସକ୍ଲୁସିଭ ପୁରା ନ୍ୟୁ ଡିଜାଇନ, ଆଁଚଲ ଦେଖୁନ୍। ଯେନ୍ ମାନେ ସମ୍ବଲପୁରୀ ଶାଢ଼ୀର ଶୌକିନ, ସେମାନେ ହିଁ ଜାନି ପାରବେ ଏଇଟା କେନ୍ ଲେଭେଲର ଶାଢ଼ୀ ହେଇଛେ ଆର୍ କେତେ ସଫା କାମ। ଏନ ବ୍ଲାଉଜ ପିସ୍ ବି ଆଟାଚ୍ ଅଛେ। ବ୍ଲାଉଜ ପିସ୍ ବି। ମାତ୍ର 7500 ମିଲବା ଏଇଟା। 7500। ଆଉ ଯେ ଆସବା କପଡ଼ା ଛୁଇଁଲେ ଜାନି ପାରବା ଯେ ଶାଢ଼ୀର କ୍ୱାଲିଟି। ଶାଢ଼ୀର କ୍ୱାଲିଟି କାଣା, ଯେନ୍ଟା ନମ୍ବର 1 କ୍ୱାଲିଟି ସମ୍ବଲପୁରୀ ଯେନ୍ଟା ହ୍ୟାଣ୍ଡଲୁମ୍ ନା ବସନ୍, ଏଇଟା ମାନେ ସେଟା ଦେଖୁନ୍, ଆପଣ ମାନେ ଘିନି ପାରବେ। ତାରପରେ ଦେଖୁନ୍, ଏଇଟା ବି ଦେଖୁନ୍, ଛଅ ଧଡ଼ିରେ ଅଛେ। ଏଇଟା ହେଲା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ବଡିଟା ଦେଖୁନ୍, ବହୁତ ବଢ଼ିଆ ପ୍ରିମିୟମ ଦିଶୁଛେ। ଏଟା ମାତ୍ର 6700ରେ ମିଲବା, ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। ବ୍ଲାଉଜ ପିସ୍ ୱାର୍କ, ଫେର୍ ଦେଖୁନ୍ ଡବଲ ଧଡ଼ିରେ, ଡବଲ ଚାରଟା ଧଡ଼ି। ଚାରଟା ଧଡ଼ି, ଫେର୍ ଡବଲ ସପ୍ତାରେ ଦେଖୁନ୍। ଡବଲ ସପ୍ତାରେ। ବହୁତ ଶସ୍ତା ଅଛେ ଦେଖୁନ୍, ଇନ୍ଦାଟା ମାନେ ଇହାନି ଚଲୁଛେ, ଇଟା ଦେଖୁନ୍, ଏତ୍କି ଭାଇରାଲ ହଉଛେ, ଏତ୍କି ତାକର ଡିମାଣ୍ଡିଂ ଶାଢ଼ୀ ଯେ ପୁରେ ବି ନାଇଁ। ଦେଖୁନ୍, ଆପଣ ମାନେ ରିଲ୍ସ ମାନେ ଦେଖିଥିବେ କି ଇନଷ୍ଟାଗ୍ରାମ ମାନକୁ ଦେଖିଥିବେ, ଦେଖବେ ଇନ୍ତା ଶାଢ଼ୀ ମାନେ ଇହାନି କେତେ ଚାଲୁଛେ। ଏଇଟା ଦେଖଲେ ଆଁଚଲ, ଆଉ ବଡିରେ ଦେଖୁନ୍, ଏଇଟା ତାର ମାନେ ଏଇଟା ଦେଖଲେ ତାର ବ୍ଲାଉଜ ପିସ୍, ଏଇଟା ଆଁଚଲ, ଦୁହିଥିରେ ଜଏଣ୍ଟ ସପ୍ତା ଅଛେ। ଆଉ ଇଟା ମାନେ ମୁସ୍କିଲ ଆପଣ ମାନେ ଖୁଜବେ ବେଲେ ଇ ଡିଜାଇନ ମାନେ ଦେଖୁନ୍। ଆଉ ଗୁଟେ ଅଛେ, ଇନଫରମେସନ ଅଛେ କି ଆପଣ ମାନେ ଯେତେବେଲେ ଭିଡିଓ ଦେଖୁଛନ୍, ସେଟା କେନ୍ ଡେର ଏ, ସେନୁ ତଲେ ଲେଖା ହଉଥିସି। ଡେଟ୍ ମାନେ ଲେଖା ହଉଛେ। ଡେଟ୍ ତ ଲେଖା ହଉଛେ, ତାର ତଲେ ବି ଜଣେ ଲେଖା ହଉଛେ କି 2 ଡେଜ୍ ଏଗୋ କି 5 ଡେଜ୍ ଏଗୋ କି 10 ଡେଜ୍ ଏଗୋ କି 8 ଆୱାର୍ସ ଏଗୋ ବୋଲିକିରି। ତ ଯେନ୍ ଦେଖୁଛନ୍ ଭିଡିଓଟା, ଟିକେ ହେଟା ଦେଖୁନ୍। କେନ୍ଥି ଲାଗି ବେଲେ ଧରୁନ୍ ଜଣେ ଭିଡିଓଟା ଜିଗଜାଗ ଟାଇପର ବାହାରସି, ମାନେ ରାଣ୍ଡମଲି ବାହାରସି, ମାନେ ଆପଣଙ୍କର ଲେଟେଷ୍ଟ ଆପଣଙ୍କୁ ନାଇଁ ବାହାରେ। କେତେବେଲେ ତାମାନେ ମାସେ ଆଗରଟା ବି ଆପଣ ଦେଖୁଥିବେ, ସର୍ଚ୍ଚ କରବେ ବେଲେ। ଯେନ୍ଟା ଭାଇରାଲ ହଉଥିବା ସେ ଭିଡିଓଟା ପହଲା ରେକମେଣ୍ଡ। ତ ସେ ଶାଢ଼ୀ ଯଦି ଦେଖିଦେବେ, ଆଜ୍ଞା, ଏବେ ତ ମୁଇଁ ଦେଖିଛେଁ ବୋଲବେ। ଇ ଶାଢ଼ୀ ମାନେ କାଣା ହେସି, ୱିଦାଉଟ୍ ଘଣ୍ଟେ ଭିତରେ ବୁକ୍ ହେଇଯାଏସି। ଭିଡିଓ ଛାଡ଼ଲା ମାତ୍ରକେ। ଆଉ ଆପଣ ଦେଖିବେ ସେଟା ଦିନେ କି 2 ଦିନ ପରେ ଦେଖୁଥିବେ, ଆପଣ 2 ଦିନ ପରେ ଦେଖୁଛନ୍, ବାକି ଫାର୍ଷ୍ଟ ଟାଇମ୍ ଦେଖୁଥିବେ ସେଟା, ତ ସେତେବେଲେ 2 ଦିନ ଯେହେତୁ ହେଇଯାଇଥିସି ନ, ସେଟା ବୁକ୍ ହେଇସାରିଥିସି ନ। ତ ସେଥିର୍ଲାଗି, ହଁ, ସେଥିର୍ଲାଗି ଆପଣ ଦେଖିବେ କେତେ ଦିନଟା କାଣା ହେ। ଆଉ ଆପଣ ସେ ହିସାବେ ବୁକିଂ କରି କରବାର୍ କେ ପଡ଼ବା। ଆଉ ଆପଣଙ୍କୁ ବେଷ୍ଟ ଆଇଡିଆ ଦଉଛେଁ, ଯେନ୍ ମାନେ ବି ଆପଣ ମାନେ ଏଇ ଭିଡିଓ ଦେଖୁଛନ୍, ଆମର ଯେନ୍ ୟୁଟ୍ୟୁବ ଚ୍ୟାନେଲ ଅଛେ, ସେଥି ସବସ୍କ୍ରାଇବ କରିକି ଆପଣ ବେଲ୍ ଆଇକନ୍ ଦବେଇ ଦେବେ ବେଲେ ତାଙ୍କର ଭିଡିଓ ଯେନ୍ ଲେଟେଷ୍ଟ ପୁରା ମାନେ ମଙ୍ଗଳବାର ଦିନ ଯେନ୍ 10 ବଜେ ତାଙ୍କର ଭିଡିଓ ଆସି, ଆପଣ ମାନଙ୍କର ସାଙ୍ଗେ ସାଙ୍ଗେ ନୋଟିଫିକେସନ ଯିବା। ଆଉ ସେ ଭିତରେ ଦେଖିକି ଆପଣ ମାନେ ବୁକିଂ କରିବେ ବେଲେ ଆପଣ ମାନେ ସେ ଶାଢ଼ୀଟା ପାଇବାର ସମ୍ଭାବନା ବେଶୀ ଥିସି। ତାରପରେ ଦେଖମା, ଏଇଟା ଦେଖୁନ୍, ଆଜର ଭାଇରାଲ ଶାଢ଼ୀ ଦେଖୁନ୍। ଆପଣ ମାନେ ଯେନ୍ତି ଏତ୍କି ବଜେ ଅଟକିଥିଲେ, ଇଣ୍ଟ୍ରୋରେ ଯେନ୍ ମାନେ ଦେଖିଥିବେ ବି ଜାନୁଥିବେ କେନ୍ କ୍ୱାଲିଟି ଦିଶୁଛେ। ଏଇଟା ଦେଖୁନ୍, ଆଁଚଲ ଟିକେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆର୍ ବଡିରେ ଦେଖୁନ୍, ଏଇଟା ଦେଖୁନ୍, ସପ୍ତା ଦେଖୁନ୍ କେନ୍ତା ଫିନିସିଂ ଅଛେ, ଆଉ ଉପରେ ବି ଦେଖୁନ୍ ସପ୍ତା ଅଛେ, ଆଉ ମାଛ ଧଡ଼ି ଅଛେ, ଦେଖୁନ୍ ଧଡ଼ି କମ୍ ହେଇଛେ, କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀଟା। ଆପଣ ମାନେ ଘିନି ପାରବେ। ଟେରାକୋଟାର ଚକ ଡିଜାଇନ ଅଛେ, ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା, ପିନ୍ଧିଦେବେ ବେଲେ ପଚରୁଥିବେ କେନୁ ଆନଲୁ ବୋଲି ଶାଢ଼ୀଟା। ଆଉ ଯେନ୍ତି ଲାଗି ଆପଣ ମାନେ ଅଟକିଥିଲେ ଦେଖୁନ୍ ଷ୍ଟାର ସପ୍ତା, ଏଇଟା ତ ଇହାନି ବି ଏତ୍କି ଲମ୍ବା ବୁକିଂ ଅଛନ୍ ଯେ ଆପଣମାନଙ୍କୁ ଫିର୍ ବି ଯଦି ୱେଟିଂ କରା ପଡ଼ବା, ତାହେଲେ ବି ପାଇପାରବେ। ଏ ଦେଖୁନ୍, ଆପଣ ମାନେ ତ ଦେଖୁନ୍ କେତେ ବଢ଼ିଆ। ତାକର ଇ ଶାଢ଼ୀର ଖାସିୟତ କାଣା ଥିସି ଦେଖୁନ୍, ଏଇଟା ଯେନ୍ ବଡିରେ ଯେନ୍ ଏଇଟା ଯେନ୍ତା ଷ୍ଟାର ଥିସି, ଆଁଚଲରେ ବି ଏନ୍ତା ଷ୍ଟାର ଥିସି, ଆଉ ବ୍ଲାଉଜରେ ବି ଏନ୍ତା ଷ୍ଟାର ଥିସି। ଇ ଶାଢ଼ୀଟା ଏତ୍କି ବୁକିଂ ଅଛେ, ଏଇଟା ଅଲରେଡି ବୁକିଂ ଅଛେ, ଫିର୍ ବି ତାଙ୍କୁ ରିକ୍ୱେଷ୍ଟ କଲି, ଇହାନି ଆଜ୍ଞା ଦେଖୁନ୍ ବୋଲି ଯେ, ଯେନ୍ ମାନେ ଦେଖବାର୍ ଲାଗି ଚାହୁଁଛନ୍, ତାକର୍ ଲାଗି ଫିର୍ ଆଜ୍ଞା ଏଇଟା ଦେଖାଲେ। ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଦେଖୁନ୍, ଆପଣ ମାନେ ଇ ତାଙ୍କର୍ ଦୁକାନୁ ଘିନି ପାରବେ, ଯେନ୍ ମାନଙ୍କୁ ବି ଦରକାର ଆପଣ ମାନେ ଏଟା ବୁକିଂ କରବେ ଯେ ତାଙ୍କରନୁ ମିଲିଯିବା। ଦେଖୁନ୍ କେତେ ବଢ଼ିଆ, ପୁରା ଭାଇରାଲ ଡିଜାଇନ ଷ୍ଟାର ସପ୍ତା ଇଟା ହିଁ ହେ, ତାଙ୍କର୍ ଦୁକାନ ହିଁ ଏକ୍ସକ୍ଲୁସିଭ ଆପଣ ମାନେ ଘିନବାର୍ ଲାଗି ପାଇବେ। ତ ଇ ଯେନ୍ ଯେନ୍ ଶାଢ଼ୀ ଦେଖୁଛନ୍ ଆପଣ ମାନେ, ଏଟା ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ। ଅନଲାଇନ ଘିନବାର ପ୍ରୋସେସ ହେଲା, ଯେନ୍ ଶାଢ଼ୀଟା ବି ପସନ୍ଦ ଲାଗଲା ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠଉନ୍, ଆଉ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା ପହଞ୍ଚିଯିବା। ଆଉ ଯେନ୍ ମାନେ ବି ଆପଣ ମାନେ ଅନଲାଇନ ନାଇଁ, ତାକର୍ ଦୁକାନକେ ଆଇବେ ବେଲେ ବେଷ୍ଟ ହେବା। ଆମେ ତ ଭିଡିଓରେ ତ ଲିମିଟେଡ୍ କଲେକ୍ସନ ଦେଖୁଛୁ, ତାକର୍ ଦୁକାନକେ ଆଇବେ ବେଲେ ଆଉ ବି ସାରା କଲେକ୍ସନ ନିଆ ନିଆ ଦେଖିପାରବେ। ଏଇଟା ତ ଯେତିକି କଟନ ଶାଢ଼ୀ ଅଛେ, ପାଟର ଷ୍ଟକ୍ ତାର ନୁ ଡବଲ ବି ଅଛେ, ଡବଲ ଷ୍ଟକ୍ ଅଛେ। ଆପଣ ମାନେ ପାଟ ଶାଢ଼ୀ ବି ତାକର୍ ଦୁକାନକେ ଆସିକରି ହୋଲସେଲ ଦାମରୁ ନେଇପାରବେ, ବହୁତ ଶସ୍ତା ଦାମ ପଡ଼ସି। ଆପଣ ମାନେ ଆଇବେ ବେଲେ ରେମଣ୍ଡାକେ ଉପରେ ଦିଆଥିବା ନମ୍ବରରେ କଲ୍ କରବେ ବେଲେ ନିଜେ ଯାଇକରି ରିସିଭ୍ କରିକରି ଆନବେ। ତ ଏଇଟା ହେଲା ପ୍ରୋସେସ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କରବା, ଫିର୍ ମିଲା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।